ବାଇଗନ୍ ଚାଷରେ ସବୁଠାନୁ ଗୋଟେ କମନ ପ୍ରୋବ୍ଲେମ ହେଲା, ଏଇଟା ଆପଣ ଦେଖିପାରୁଥିବେ, ପତର ଝୁରୁମୁରେଇ ଯାଏସି। ଇନ ଗୋଟେ ଟିପିନ କିରାଟେ ଭିତରେ ରହେସି, ମାନେ ଗୋଟେ ପୋକଟେ ରହେସି ଛୋଟଟା ଗୋଟେ। ଇଟା ଯଦି ବାଇଗନ୍ ବେର୍‌ରେ ଲାଗଲା କି ବାଇଗନ୍ ଚାଷରେ ଇଟା ଯଦି ଲାଗଲା, ପୁରା ବର୍ବାଦ ହେଇଯାଏସି, ଇଟା ଯଦି ଆପଣ ଧ୍ୟାନ ନାଇଁ ଦେବେ ବେଲେ। ଇଟା ଦେଖୁନ୍, ଇ ଜାଗାରେ ଯଦି ଚିର୍ମା ଆମେ, ଏଟା ଦେଖୁନ୍, ମାନେ କେଡ଼େ ଛୋଟଟେ ପୋକଟେ ଦେଖୁନ୍। ଇଟା, ଇ ପୋକଟା ମାନେ ବାଇଗନ୍ ଗଛକେ ପୁରା ବର୍ବାଦ କରିଦେସି। ଏଇଟା ଇହାଦେ ପହଲା ମାନେ ବାଇଗନ୍‌ର ଟିପି ଡେହିଁରେ ଲାଗୁଛେ, ଏଇଟା ପଛେ ତାପରେ ଏଇଟା ସବୁ ବାଇଗନ୍‌ରେ ବି ଲାଗସନ୍ ଇ ପୋକଟା। ଏଇଟାକେ ମାରବାର ବହୁତ ଜରୁରୀ ଏ। ଇତାର ଲାଗି ଏମାନେ କାଣା କରୁଛନ୍, ଆସୁନ୍ ଦେଖମା। ଇମାନେ ଏଇଟା ଦୁଇଟା ଔଷଧ ଏଥିରେ ସ୍ପ୍ରେ କରୁଛନ୍ ବାଇଗନ୍‌ରେ, ଏଇଟା ଦେଖିପାରୁଥିବେ, ପ୍ରୋକ୍ଲିନ୍ ବୋଲିକିରି ଏଇଟା ଗୁଟେ, ଆଉ ଗୁଟେ ଏଇଟା ଲୁସିଡୋ ବୋଲିକିରି। ତ ଏଇ ପ୍ରୋକ୍ଲିନ୍‌ଟା ଏଇଟା ମାନେ ହେ କିରାକେ ମାରବା, ଯେନ୍ ଗୁଆଁର ଭିତରେ ରହୁଛେ, ଲୁସିଡୋଟା ଏଇଟା ପତର ସଫା କରବା। ଏ ଦୁହିଟାକେ ମିଶିକିରି ଛଅ ଢୋଲ କରିକିରି ମାନେ ମାରୁଛନ୍। ଛଅ ଢୋଲ ବୋଇଲେ 20 ଲିଟରିଆ ଢୋଲ ଥି ଛଅ ଢୋଲ କରିକିରି ମାରୁଛନ୍। ଏନ୍ତା ଭିଡିଓ ମାନେ ଦେଖବାର୍ ଲାଗି ଆମକୁ ୟୁଟ୍ୟୁବରେ ସବସ୍କ୍ରାଇବ କରୁନ୍ ଆଉ ଫେସବୁକରେ ଫଲୋ କରୁନ୍। ଧନ୍ୟବାଦ, ଜୁହାର।